ନମସ୍କାର। ମୁଇଁ ତମର ମାମି ନାନୀ ହାଜିର ଅଛେଁ ଗୁଟେ ନୂଆ ବ୍ଲଗ୍ ନେଇକରି। So welcome back to Mami Jiten Vlog. ସବୁଠୁ ଫାର୍ଷ୍ଟ ତ ମୁଇଁ କହବାର୍ ଲାଗି ଚାହେମି ସରି ମୋର୍ ସବୁ ଭିଉଅର୍ସ ମାନକୁ ଯେ ମଝିରେ ଦୁଇଟା ବ୍ଲଗ୍ ମୁଇଁ ଅପଲୋଡ଼ କରି ନାଇଁ ପାରଲି, ବ୍ଲାଙ୍କ ଗଲା। ତାର୍ ରିଜନ୍ ବି ଇଟା ଏ ଯେ ମୁଇଁ ଥିଲି ଆଉଟ୍ ଅଫ୍ ଷ୍ଟେସନ୍, ଆଉ ଯେନ୍ତା ଆସଲି କି ତାପରେ ଦହିବଡ଼ାର ରେସିପିଟା ସାଙ୍ଗେ ସାଙ୍ଗ ମୁଇଁ ସେୟାର କରିଦେଲି, କାରଣ ସେଟା ରେଡି ହେଇକିନା ଥିଲା। ଆମର୍ ଟ୍ରିପ୍‌ର ମୁଇଁ କିଛି ବି ଏଡିଟିଂ ନୁହେଁ ସରେ, ସେଥିଲାଗି ମୁଇଁ ଭାବଲି କି ଚାଲ ଏଇ ବ୍ଲଗ୍‌ଟା ଆଜି ମୁଇଁ ସେୟାର କରିଦେସି ବୋଲିକିରି। ଆଉ ଯେନ୍ ମାନେ ବି ଟାକିଥିଲେ ମୋର୍ ବ୍ଲଗ୍ସ ଆସ୍ବା ବୋଲିକିରି, ଦୁଇ ଜଣ ତ ମତେ କମେଣ୍ଟ ବି କରିଥିଲେ, "ନାନୀ, ନାଇଁ ଆସ୍ବାର୍ ତମର୍ ବ୍ଲଗ୍ସ, କାଣା ହେଲା, ଦେହ ପାହା ଠିକ୍ ତ ଅଛେ?" ବୋଲି। ଆଉ ଜଣେ ମତେ କହିଥିଲେ ଯେ ନାନୀ, ବୋର୍ ଲାଗୁଛେ ବୋଲିକିରି। ତ ବିଶ୍ୱାସ କରୁନ୍, କମେଣ୍ଟସ୍ ତ ବହୁତ କମ୍ ଆଏସି, ଲେକିନ୍ ଏନ୍ତା ପଜିଟିଭ୍ ଭାଇବ୍ସ ବହୁତ ହି ମାନେ ଗିନା ଚୁନା ତିନ୍, ଚାର୍, ପାଞ୍ଚ ଜଣଙ୍କର ଭିତରେ ହିଁ ଥିସି। ଆଉ ଯେତେବେଲେ ମୁଇଁ କମେଣ୍ଟ ମାନେ ପଢ଼୍ସି, ବିଶ୍ୱାସ କରୁନ୍, ବହୁତ ଭଲ୍ ଲାଗ୍ସି ଯେ ନାଇଁ, ମୋର୍ ବ୍ଲଗ୍ସକେ ଟାକିଛନ୍ ଇମାନେ ବୋଲିକିରି। ତ ଆଉ ଗୁଟେ ବି ତାର୍ ମାନେ ଏନକରେଜ୍ ହେସି ମୁଇଁ ଯେ ନାଇଁ, ମତେ ବ୍ଲଗ୍ ସୁଟ୍ କରବାର୍ ଅଛେ, ଟାକିଛନ୍ ଯେନ୍ ମାନେ ବି ଭଲ୍ ପାଏସନ୍ ବୋଲିକିରି। ତ ଚାଲ, ହାଜିର ହେଇଗଲି ନ ମୁଇଁ। ଆଉ ସବୁଠୁ ଫାର୍ଷ୍ଟ ମୁଇଁ ଭାବଲି କି ଚାଲ ଗିଲେ ଶିକବେ ଯାହା ବି ଅଛେ, ଯେନ୍ ମାନେ ବି କାଏଁଥିର୍ ଲାଗି ନାଇଁ ଅପଲୋଡ଼ କରବାର୍ କି କିଛି ବୋଲି ଭାବୁଥିବେ, ପହଲାରୁ କ୍ଲିୟର କରିଦେସି ସବୁ ବୋଇଲି, ତାପରେ ଯାକି ବ୍ଲଗ୍ ଷ୍ଟାର୍ଟ କର୍ମା ବୋଇଲି। ତ ଚାଲ, ଏବେ ବ୍ଲଗ୍‌ଟା ଷ୍ଟାର୍ଟ କରୁଁ। ଆଉ ଷ୍ଟାର୍ଟିଂ ଆପଣମାନଙ୍କୁ ରିକ୍ୱେଷ୍ଟ କରମି ଯେ ଆଖିଟା ରଖୁନ୍ ସ୍କ୍ରିନ୍ ଉପରେ ଆଉ ମୋର୍ କଥା ଶୁଣୁଥାଉନ୍। ଆଜିର ବ୍ଲଗ୍ ଦେଖିକିରି ତ ଷ୍ଟାର୍ଟିଂରୁ ସେ କ୍ଲିପ୍ ମାନେ ଜାନି ପକଉଥିବେ, ଜାନି ହିଁ ପକେଇଥିବେ ଯେ ଏଇଟା ହଉଛେ ମୋର୍ ମନ୍ଥଲି ରୁଟିନ୍‌ର କ୍ଲିପ୍ସ। ମୁଇଁ ଆଗରୁ ସବୁ ଇନସାଇଟ୍ ମାନକୁ କେନ୍ତା କରି ମ୍ୟାନେଜ୍ କରିକିରି ରଖ୍ସି, କେନ୍ତା କରି ଅର୍ଗାନାଇଜ୍ କରିକିରି ରଖ୍ସି, କେନ୍ତା କରି ସାଫ ସୁତରା କରିକିରି ରଖ୍ସି, ସେଟା ଅଲରେଡ଼ି ମୁଇଁ ସେୟାର କରି ସାରିଛେଁ। ଆଉଟରଟା ବାକି ଥିଲା ଆଉ ଇଟା ମୁଇଁ ସୁଟ୍ କରିକିରି ରଖିଥିଲି ବେଲେ ମୁଇଁ ଭାବଲି କି ଚାଲ ଇଟା ବି ସେୟାର କରିଦଉଁ ଆପଣମାନଙ୍କର ସାଙ୍ଗେ ବୋଲିକିରି। ତ ମୋର୍ କାମ୍, ଯଦି ମୋର୍ ବ୍ଲଗ୍ସକେ ଫଲୋ କରୁଛନ୍, ମୋର୍ ଅର୍ଗାନାଇଜେସନ୍ କି କ୍ଲିନିଂ ରୁଟିନ୍ ମାନେ ଯଦି ଫଲୋ କରୁଛନ୍ ବେଲେ ତ ଜାନିଥିବେ ମୁଇଁ କାମ୍ ଷ୍ଟାର୍ଟ କରସି ଉପରୁ। ସବୁଠୁ ଫାର୍ଷ୍ଟ ଫ୍ୟାନ୍ ସାଫ ସଫାଇ, ତାପରେ ସିଲିଂ, ଆଉ ତାରପରେ ୱାଲ୍, ଆଉ ତାପରେ ଯେନ୍ ବି ସବୁ ଆପ୍ଲାଏନ୍ସେସ୍ ଗୁଡ଼ାକ ଥିସି, ଯେତ୍କି ସବୁ ଫର୍ନିଚର୍ ଥିସି, ସେଟାକେ ସବୁଠୁ ଫାର୍ଷ୍ଟ ମୁଇଁ ସାଫ ସୁତରା କରସି ଡଷ୍ଟିଂରୁ। ଆଉ ତାପରେ ଯାଇକି ଡ୍ରାଏ ୱେଟ୍ କପଡ଼ାରେ ସାଫ ସୁତରା କରସି। ତ ମୁଇଁ ଯେତ୍କି ବେଲେ ତକ୍ ବଜର ବଜର ହେଲି ନ, ସେତ୍କି ବେଲେ ତକ୍ ତ ସ୍କ୍ରିନ୍‌ରେ ଦେଖି ହିଁ ଦେଇଥିବେ। ଆଉ ଡେଲି ରୁଟିନ୍ ମୁଇଁ କେବେ ବି ସେୟାର ନାଇଁ କରି, କାରଣ ମୋର୍ ଡେଲି ରୁଟିନ୍ ସବୁଦିନ ସମାନ ନାଇଁ ଥାଏ। କେନ୍ ଦିନ ମତେ ରେସିପି ବ୍ଲଗ୍ ସୁଟ୍ କରବାର୍ ଥିସି, କେନ୍ ଦିନ ମତେ ଲାଇଫଷ୍ଟାଇଲ୍ ବ୍ଲଗ୍ ସୁଟ୍ କରବାର୍ ଥିସି, କେନ୍ ଦିନ ଏଡିଟିଂ ଥିସି, କେନ୍ ଦିନ ଘରକେ କିଏ ବୁଲି ବି ପଲେଇ ଆସନ୍, କେନ୍ ଦିନ ଆମେ କାହିଁ ଯାଏସୁଁ। ତ ସବୁଦିନ ଅଲଗା ଅଲଗା ଟାଇପ୍‌ର ହିଁ ମୋର୍ ଡେଲି ରୁଟିନ୍ ଥିସି। କ୍ଲିନିଂ ରୁଟିନ୍ ବି ଅଲଗା ହିଁ ଥିସି। କେନ୍ ଦିନ ତ କେତେଟା କାମ୍ ତାର୍ ମାନେ ଛାଡ଼ି ହେଇଯାଏସି, ଯେନ୍ତା କି ଘର୍ ପୁଛା ବଗେରା। ତ ସବୁ ଜିନିଷ ଡଷ୍ଟିଂ ହେଇଗଲା ଉତାରୁ ଥରେ ଫାଇନାଲି ଝାଡ଼ୁ କରିଦେସି ଘରକେ। ଆଉ ଯେତେବେଲେ ବି ମୁଇଁ ଡଷ୍ଟିଂ କରସି କି ଝାଡ଼ୁ କରସି, ତ ମାସ୍କ ତ ନିଶ୍ଚୟ ହିଁ ପିନ୍ଧସି। ମାସ୍କ ଯଦି ନାଇଁ ପିନ୍ଧମି ବେଲେ ଡଷ୍ଟ ଆଲର୍ଜିକ୍‌ରେ ତାପରେ ମୋର୍ ତଣ୍ଟିଟା ବହୁତ ପେନ୍ କରସି, ସେଥିର୍ଲାଗି ବୋଲିକିରି। ଆଉ ଇ ପ୍ରୋସେସଟା ସରଲେ ତାପରେ ମାସ୍କଟା କାଢ଼ିକିନା ତାପରେ ଡ୍ରାଏ ୱେଟ୍ କପଡ଼ାରେ ପୁଛସି। ଆଉ ଇ ଛୋଟ୍ ମଗ୍‌ଟା ଦେଖ, ଇଟା ହଉଛେ ମୋର୍ ରୁମ୍‌ର ଛୋଟ୍‌ଟେ ଡଷ୍ଟବିନ୍। ମାନେ କେତେବେଲେ କିଏ ଚକୋଲେଟ୍‌ଟେ ଖାଏଲା କି କାଣା ବେଲେ ମୁଇଁ କହେସି ରିୟାନା ଏନ୍‌କେ ତମର୍ ଦାଦାକେ, ଯାହିଁ ତାହିଁ ନାଇଁ ପକାବ, ଇ ଗୁଟେ ଛୋଟ୍ ମଗ୍‌ରେ ହିଁ ସବୁ ପକେଇଦେବ ବୋଲି। ଆଉ ଏବେ ଦେଖ, ଇଟା ହଉଛେ ଆମର୍ ମାନେ କେନ୍ସି ଇନସେକ୍ଟ ବଗେରା, ମୂଷା କି ଜିରପିଟି ବଗେରା ନାଇଁ ଗଲବେ ବୋଲିକିରି ଇଟା ମୁଇଁ ଆମର୍ ଡୋର୍‌ର ତଲ୍ ସାଇଡ୍, ଇଟା ବହୁତ ଇଜିଲି ଆଭେଲେବଲ୍ ଅଛେ, ଅନଲାଇନ୍ ବି, ଅଫଲାଇନ୍ ବି। ଇଟା ୟୁଜ୍ କରସି। ଆଉ ଇଟା ଡେଲି ବନ୍ଧା ଚତରା କରୁଥିଲେ ବି ମଇଲା ଜନା ନା ପଡ଼େ ଅଛେ ବୋଲି, ଲେକିନ୍ ଦେଖ କେତେ ମଇଲା ବାହାରଲା। ଆଉ ଇଟାକେ ମାନେ ହପ୍ତାକେ ଥରେ ଅଲଗେଇକିରି ମୁଇଁ ବନ୍ଧା ଚତରା କରସି। ଲେକିନ୍ ଆଜି ମୁଇଁ ସେୟାର କରୁଛେଁ ମୋର୍ ମନ୍ଥଲି ରୁଟିନ୍। ମନ୍ଥଲି ରୁଟିନ୍ ଥରେ ଏନ୍ତା ହିସାବେ ନାଇଁ କଲେ ମତେ ବିଲକୁଲ ବି ଚେନ୍ ନା ଲାଗେ। କେତେ ମଇଲା ବାହାରିଛେ ଦେଖ, ଜାନି ତ ପାରୁଥିବେ। ଆଉ ଆଜି ମୁଇଁ ଖାଲି ବେଡରୁମ୍‌ର ହିଁ ସେୟାର କରୁଛେଁ ସାଫ ସଫାଇ, କାରଣ ବାକି ତ ସାଫ ସଫାଇ ସବୁ ଦେଖି ଦେଇଛନ୍। ଆଉ ଅଧା ଲୋକେ ବୋର୍ ନାଇଁ ହେବେ, ଇଟା ସେୟାର କରୁଛେ ବୋଲି। ଇଟା ତ ମୋର୍ ଡେଲି କାମ୍ ଏ, ଲେକିନ୍ ମୁଇଁ ଭାବଲି କି କାମ୍ କରୁଛେଁ, ମୁଇଁ ମୋ ଲାଇଫ୍‌ର କେତେଟା ମୋମେଣ୍ଟ ସେୟାର କରସି ଆପଣମାନଙ୍କର ସାଙ୍ଗେ, ତ ସେଥିଲାଗି ମୁଇଁ ଭାବଲି କି ଚାଲ ଇଟା ବି ସେୟାର କରିଦଉଁ ବୋଲିକିରି। କେହି ଜଣେ ଦୁଇ ଜଣ ବି ଯଦି ମୋଟିଭେଟ୍ ହେଇକିରି ତାଙ୍କର୍ ଘର୍ ସାଫ ସୁତରା ରଖଲେ ତ ମୁଇଁ ଭାବମି କି ହାଏ, ହେଇଗଲା ମୋର୍ କାମ୍ ବୋଲିକିରି। ଆଉ ତାପରେ ଇଟା ଡ୍ରାଏ ୱେଟ୍ କପଡ଼ା, ଯେନ୍ତା କି ମୁଇଁ କହେସି କି ଗୁଟେ କ୍ୟାପ୍ ଲାଇଜଲ୍, ଗୁଟେ କ୍ୟାପ୍ ଡେଟଲ୍ ଆଉ ଡିଟରଜେଣ୍ଟ ସୋପ୍‌କେ ଭଲ୍ କରି କପଡ଼ାରେ ଘସି ଦେଇକିନା ମୁଇଁ ଇଟା ସବୁ କେନ୍ସି କୋନା ନାଇଁ ରଖେଁ, ସବୁ ସାଫ୍ କରିଦେସି। ଆଉ ଗୁଟେ ଝରକା କି ଗୁଟେ ଏସି ଥରେ ମୁଇଁ ପୁଛି ସାରଲା ଉତାରୁ ତାପରେ ୱାପସ୍ ଯାଇକିନା କପଡ଼ାକେ ଥରେ ପାନିରେ ଚିପି ଦେସି ବେଲେ ଧରୁନ୍ ଏସିରେ କିଛି ମଇଲା ଥିଲା ବେଲେ ସେ ପାନିରେ ଚିପି ଦେଲେ ମଇଲାଟାକ ପଲେଇ ଯିବା। ତାପରେ ଝରକା ପୁଛମି ବେଲେ ଝରକାକେ ବି ପୁଛି ସାରଲା ଉତାରୁ ଯାଇକିରି ପାନିରେ ଥରେ କପଡ଼ାକେ ଚିପି ଦେମି ବେଲେ। ଆଉ ଯେନ୍ତା ମଇଲା ପାନି ଷ୍ଟାର୍ଟ ହେଇ ବସବା, ମାନେ ଯେନ୍ଥିରେ ମୁଇଁ ପାନି ରଖିକିରି ପୁଛସି, ଆମର୍ ମପ୍ ବାଲ୍ଟିରେ। ତ ସେଟା ଟିକେ ଟିକେ ଯେତେବେଲେ ମଇଲା ମଇଲା ଦିଶି ବସବା, ତ ପାନିକେ ମୁଇଁ ଚେଞ୍ଜ କରିଦେସି ତାପରେ। ଆଉ କେନ୍ସି କୋନା ନାଇଁ ଛାଡ଼େ, ସାଫ ସୁତରା କରବ ମନ୍ଥଲି ଥରେ, ତ ଉପରା ଉପରା କଲେ ଭଲ୍ ନାଇଁ ଲାଗେ। ଆଉ ଆଗରୁ ମୁଇଁ ସବୁ ଇନସାଇଡ୍ ସେୟାର କରିଥିଲି ବୋଲିକିରି ସେଥିଲାଗି ନା କରି ଏଥର ଜଷ୍ଟ ଖାଲି ଆଉଟସାଇଡ୍ କରିଛେଁ। ଆଉ ଦେଖ, ଇଟା ହଉଛେ ମୋର୍ ମପ୍‌ର ଷ୍ଟିକ୍। ଆଉ ଯେତେବେଲେ ମୁଇଁ ମପ୍‌ଟା ଘିନିଥିଲି, ତ ମତେ ଦୁଇଟା ଲୋଫା ଦେଇଥିଲା ଫ୍ଲୋର୍ କ୍ଲିନିଂ ଲାଗି। ଲେକିନ୍ ଗୁଟେ ଥିରେ ମୁଇଁ ଫ୍ଲୋର୍ କ୍ଲିନିଂ କରସି, ଆଉ ଗୁଟେ ଥିରେ ମୋର୍ ଯେନ୍‌କି ହାତ ନାଇଁ ପହଞ୍ଚେ, ସେଟା କ୍ଲିନିଂ କରସି। ତ ସେଥିଲାଗି ଇଟା ଦୁଇଟା ମତେ ବହୁତ କାମ୍ ଦେଲା। ଆଉ ଯେତ୍କି ଦୂର ତକ୍ ହାତ୍ ପହଞ୍ଚିସି, ସେଟା ମୁଇଁ ଗୁଟେ ଟାୱେଲ୍ ଯେନ୍ତା କି ରଖିଛେଁ, ସେ ଟାୱେଲ୍‌ରେ ସାଫ୍ କରସି। ଆଉ ବହୁତ ଲୋକ୍ ତାର୍‌ମାନେ ଭାବସନ୍ କି କବର୍ଡସ୍ ଗୁଡ଼ାକ ମାନେ ଉଦା କପଡ଼ାରେ ପୋଛଲେ ଖରାପ ହେଇଯିବା ବୋଲି, ଲେକିନ୍ ଏକଦମ୍ ସରସରା ପାନି ନାଇଁ, ମାନେ ଉଦା କରିକିରି ଟିକେ ଟିକେ ତାପରେ ସେଟାକେ ଚିପି ଦେବେ ଭଲ୍ କରି ବେଲେ ଏକଦମ୍ ସୁଖା ସୁଖା ଟାଇପ୍‌ର ହେଇଯାଏସି। ଆଉ ସବୁ ଡଷ୍ଟ ଯେତ୍କି ବି ଟିକେ ଚିପକି ଥିସି, ସବୁ ବାହାରି ଯାଏସି। ଆଚ୍ଛା, ତ ମୁଇଁ ଇଟା କାମ୍ ଷ୍ଟାର୍ଟ କରିଥିଲି ସନ୍ଧ୍ୟା ବେଲୁ। ସକାଲ ବେଲି ମତେ ଟିକେ ହେତ୍କି ଟାଇମ୍ ନାଇଁ ମିଲେ ଇ ସବୁ ଜିନିଷ ଲାଗି, ସେଥିଲାଗି ମୁଇଁ ବାକି ତକ କାମ୍ ସବୁ ସାରିକିରି, ମାନେ କିଚେନ୍‌ର କାମ୍ ଧନ୍ଦା ସବୁ ସାରିକିରି ଲାଷ୍ଟରେ ମୁଇଁ ସାଫ ସଫାଇ ସବୁ କରସି। ଆଉ ଯେନ୍ ମାନେ ମତେ ଜାନିଛନ୍, ବହୁତ ଲୋକ୍ କହେସନ୍ ତୋର୍ କାମ୍ ରାତି କେନ୍ତା କରସୁ ବୋଲି, ଲେକିନ୍ ମତେ ଯେତେବେଲେ ଟାଇମ୍ ମିଲସି, ମୁଇଁ ମୋର୍ ସହୁଲିୟତ ଅନୁସାରେ ହିଁ କରସି। ମତେ ଯେନ୍ଟା ସୁବିଧା, ମତେ ଯେନ୍ଟା ସୁଯୋଗ ଲାଗ୍ସି, ମୁଇଁ ସେଇ ହିସାବେ କରସି। ଆଉ ଯେନ୍ସି ବି କାମ୍ କର୍ମି, କାମ୍ କଲା ବେଲକେ ମତେ ହିନ୍ଦୀ ପୁର୍ନା ଗାନା ମାନେ ହଉ କି ଓଡ଼ିଆର ବି ହଉ, ଭଲ୍ ଭଲ୍ ଗାନା ମାନେ, ମୋର୍ ଫେଭରେଟ୍ ସଙ୍ଗ୍ ମାନେ ଯେନ୍ଟା ଥିସି, ସେଟା ଶୁନି ଶୁନି ମୁଇଁ ମୋର୍ କାମ୍ କରସି ବେଲେ ମତେ ଏନ୍ତା ନାଇଁ ଲାଗେ ଯେ ତାର୍ ମାନେ ମୁଇଁ କାମ୍ କଲି ବୋଲିକିରି। ମତେ ଲାଗ୍ସି ମୁଇଁ ଜଷ୍ଟ ଶୁଇଛେଁ କି ରେଷ୍ଟ ନେଇଛେଁ, ମୁଇଁ ମାନେ ମୋର୍ ଗାନା ମାନେ ସବୁ ଏନ୍ଜୟ କରୁଛେଁ ବୋଲିକିରି। ଆଉ ସବୁ ଫାଷ୍ଟ ଫରୱାର୍ଡ଼ କରିଦେଇଛେଁ ଟିକେ, ଅତି ସ୍ଲୋ ସ୍ଲୋରେ। ତାପରେ ଆପଣମାନେ ମୋବାଇଲ୍ ବନ୍ଦ କରିକିନା ପଲାବେ, ମୋର୍ ସବୁ ମେହନତ ବେକାର ହେଇଯିବା, ସେଥିଲାଗି ବୋଲିକିନା ମୁଇଁ ଜଲ୍ଦି ଜଲ୍ଦିରେ ତାର୍ ମାନେ ଫାଷ୍ଟ ଫରୱାର୍ଡ଼ କରିକିରି ସବୁ ଶୋ କରେଇଛେଁ ଆପଣମାନଙ୍କୁ ଇହାଦେ। ଆଚ୍ଛା, ତ ଚାଲ ଆଉ ଗୁଟେ କଥା ମୁଇଁ ସେୟାର କରସି ଯେ ମୋର୍ ଇ ସାଫ ସୁତରା ପ୍ରକୃତି ଦେଖିକିରି ମୋର୍ କେତେଟା କ୍ଲୋଜ୍ ଲୋକ୍ ଅଛନ୍ ଯେନ୍ ମାନେ କି ମତେ କହେସନ୍, ଏତ୍କି ସାଫ ସୁତରା ରଖବାରଟା ଇଟା ପାଗଲାମି ଏ, ମାନେ ବେମାରୀ ଏ ବୋଲିକିରି ସେମାନେ ମାନେ ଭାବସନ୍। ତ ସେମାନଙ୍କୁ ମୁଇଁ କହି ରଖୁଛେଁ ଗୁଟେ କଥା ଯେ ଘର୍ ଛୋଟ୍ ହଉ କି ବଡ଼୍ ହଉ, କଷ୍ଟଲି ଜିନିଷ ଥାଉ କି ଚିପ୍ ଜିନିଷ ଘରେ ଥାଉ, ଯେତ୍କି ନିଜର୍ ସହୁଲିୟତ୍‌ରେ ହିଁ ସମସ୍ତେ ସାମାନ ମାନେ ରଖିଥିସନ୍, ଘର୍ ଦ୍ୱାର ବି ତାକର୍ ସେନ୍ତା ହିଁ ଥିସି। ଲେକିନ୍ ସେଟା ତ ଛାଡ଼, କିସ୍ମତ୍ର କଥା, ଯାହାର ଭାଗ୍ୟେ ଯେତ୍କି। କିନ୍ତୁ ସାଫ ସୁତରା ରଖବାରଟା ହଉଛେ ଆମର୍ ହାତେ। ଆମେ ଆମର୍ ବାପାର କମାନିରେ ଚଲୁଁ ୟା ଫିର୍ ଆମର୍ ହଜବେଣ୍ଡର କମାନିରେ ଚଲୁଁ, ସେମାନେ ହିଁ ଆମର୍ ସୁଖ ସୁବିଧା ଲାଗି ଯାହା ବି ତାକର୍ ଦ୍ୱାରା ହେସି, ସେ ସବୁ ଜିନିଷ ଆମର୍ ଘରେ ଆନିକି ରଖସନ୍। ତ ସେ ଜିନିଷ ସବୁକେ କେୟାର କରିକି ରଖବାରଟା କିଛି ଖରାପ ଆଏ? ମତେ ତ ବିଲକୁଲ ବି ନା ଲାଗେ। ମତେ ଖୁସି ଲାଗ୍ସି ଯେ ମୁଇଁ ଘର୍ ଦ୍ୱାରକେ ଏତ୍କି ସାଫ ସୁତରା କରିକି ରଖିପାରସି, ପ୍ଲସ୍ ମୋର୍ ହଜବେଣ୍ଡର ସବୁ ଜିନିଷକେ ମୁଇଁ ଏତ୍କି କେୟାରଫୁଲି କେୟାର କରିପାରସି ବୋଲିକରି। ଆଉ ଗୁଟେ ଜିନିଷ ବି ଆଏ ଯେ ସମସ୍ତଙ୍କର ଗୁଟେ କମ୍ଫର୍ଟ ଜୋନ୍ ଥିସି। କାହାର ଖାଇବାର ସଉକ୍ ଥିସି, କାହାର 24 ଘଣ୍ଟା ବୁଲବାର ସଉକ୍ ଥିସି, କାହାର ଯେ ଖାଲି ରନ୍ଧା ଘରେ ମାନେ ରାନ୍ଧି ଦେଲେ ହେଇଗଲା, ତାକର ବାକି କାମ୍ ଧନ୍ଦା ଉପରେ ବିଲକୁଲ ବି ଆଉ ଧ୍ୟାନ ନାଇଁ ଥାଏ। ରନ୍ଧା ଘରକେ ସେମାନେ ତାଙ୍କର ମେନ୍ କାମ୍ ବୋଲିକିରି ଭାବସନ୍। ଆଉ କେତେ ଜଣ ଥିସନ୍ ଯେନ୍ ମାନେ କି ମାନେ ଟିଭି ଅନ୍ କରିକିରି ସିନେମା କି ସିରିଏଲ୍ ମାନେ ସବୁ ଏନ୍ଜୟ କରସନ୍। ତ ମୋର୍ କମ୍ଫର୍ଟ ଜୋନ୍ ହଉଛେ ସାଫ ସଫାଇ ଘରର୍। ଅଫ୍ କୋର୍ସ ମୋର୍ ଫାର୍ଷ୍ଟ ପ୍ରାୟୋରିଟି ହଉଛେ ଘରର୍ ସାଫ ସୁତରା, ଲେକିନ୍ ଇଟା ବି ମୁଇଁ ସବୁଠୁ ଲାଷ୍ଟ ହିଁ କରସି। ମୋର୍ ଡେଲି ପୂଜା, ନାସ୍ତା ତ ମୁଇଁ ବେଶୀ ଏଫର୍ଟ ନାଇଁ ଦିଏ ମୋର୍ ନାସ୍ତା ବନାବାର୍ ଲାଗି। ଆଉ ମୋର୍ ଲଞ୍ଚ, ଡିନର ପ୍ଲସ୍ ଛୁଆମାନଙ୍କର ମନପସନ୍ଦର ଖାନା, ସେଥିରେ ମୋର୍ ବ୍ଲଗ୍ ସୁଟ୍, ଏଡିଟିଂ, ଘରର୍ ସବୁ ଜିନିଷ ଆପଣମାନେ ଜାନିଥିବେ, ମୁଇଁ ହେଲ୍ପର ନାଇଁ ରଖି, ମେଡ୍ ନାଇଁ ରଖି, ମୁଇଁ ନିଜେ ହିଁ କରସି। ତ ସବୁ ଜିନିଷ ସରଲା ଉତାରୁ ଲାଷ୍ଟରେ ହିଁ ମୋର୍ କାମ୍ ଥିସି ଘରର୍ ସାଫ ସୁତରା। ସେଥିର୍ଲାଗି ମୋଷ୍ଟ ଅଫ୍ the time ମୋର୍ ଘର୍ ପୁଛାଟା ସ୍କିପ୍ ବି ହେଇଯାଏସି। ଆଉ ଏଥିରେ ମତେ ବହୁତ ପଜିଟିଭ୍ ଭାଇବ୍ ଆଏସି, ବିଶ୍ୱାସ କରୁନ୍। ଘର୍ ସାଫ ସୁତରା କଲା ବେଲକେ ମୁଇଁ ଭାବସି କି ମୋର୍ ଯେନ୍ ଫ୍ରି ଟାଇମ୍‌ଟା ମୁଇଁ କାଣା କରମି, ମାନେ କାହାର ସାଙ୍ଗେ ଫାଲତୁରେ କଥା ଲାଗମି, କାହିଁ ଫାଲତୁରେ ବୋଲମି? କାରଣ ଯେତେବେଲେ ମତେ ଯାହାର ଘରକେ ଯିବାର ଥିସି କି କାହାକେ ଯଦି ମତେ ଘରକେ ଇନଭାଇଟ୍ କରବାର ଥିସି କି ମତେ ମାର୍କେଟିଂ ଲାଗି ଯିବାର ଥିସି, ସବୁ ଜିନିଷ ତ କରୁଛେଁ। ତ ଏକ୍ସଟ୍ରା ଟାଇମ୍ ମୁଇଁ ଯଦି ମୋର୍ ଘର୍ ଦ୍ୱାର ସାଫ ସୁତରା ନାଇଁ କରମି, ଘରକେ କିଏ ଆସଲେ କହେବେ କି କେନ୍ତା କେଚକେଚା ହେଇକିରି ପଡ଼ିଛେ, ତ ଫିର୍ କାଏଁ ଲାଭ ଏତ୍କି ଜିନିଷ ରଖିକିରି କହୁନ୍? ତ ସେଥିର୍ଲାଗି ବୋଲିକିରି ଇଟା ମୁଇଁ କାହାକେ ଇଟା ରାଗେ ନାଇଁ କହେବାର୍ କି କାହାକେ କହି ନାଇଁ ପାରୁଥିଲି ଯେ ମୁଇଁ ବ୍ଲଗ୍‌ର ଜରିଆରେ କହୁଛେଁ, ଏନ୍ତା ନୁହେଁସେ। ଯେ ବି ମତେ କହିଛନ୍ ତାର୍ ମାନେ ଇଟା ଗୁଟେ ବେମାରୀ ଏ, ଇଟା ସେଟା ବୋଲି, ତ ତ ସେମାନଙ୍କୁ ସାମ୍ନାରେ ବି କହେସିଁ, ଆଉ ଆଜି ବି କହୁଛେଁ, ଘର ଦ୍ୱାର ନିଜର ଏ, ସାଫ ସୁତରା କେୟାର ରଖବେ। ଘରୁ ଯେତେବେଲେ ବାହାରୁ ନିଜର ହଜବେଣ୍ଡ ଆସବେ, ବାପା ଆସବେ, ତ କେନ୍ତା ଗୁଟେ ପଜିଟିଭ ଭାଇବ୍ ଆଏସି, କେତେ ସୁକୁନ ଲାଗ୍ସି, ସେମାନେ ହିଁ ଜାନିପାରବେ। ହୋଟେଲ ରୁମ୍ସ ମାନକୁ ଗଲେ କାଁ ହେଲେ ବହୁତ ଲୋକ୍ ଖୁସ୍ ହେଇଯାଏସନ୍ ଯେ ନାଇଁ, କେତେ ସାଫ ସୁତରା କେନ୍ତା ଅଛେ ବୋଲିକରି। ଘରର୍ ସବୁ ଜିନିଷ କେଚକେଚା ହେଇକରି ଥିସି, ସେଥିର୍ ଲାଗି ବୋଲିକରି ଆମର୍ ଘରେ ସବୁବେଲେ ଯେତେବେଲେ ବି ବାହାରକେ ଯାଏସୁଁ, ଆମେ ଘରକେ ଖୋଜସୁଁ, କାରଣ ଆମର୍ ଘର୍ ଏତ୍କି ସାଫ ସୁତରା, ଏତ୍କି ସୁନ୍ଦର କରିକି ରଖସୁଁ ଆମେ, ସେଥିର୍ ଲାଗି ବୋଲିକରି। ତ ମୁଇଁ କାହାକୁ ଇଟା କମେଣ୍ଟ ନାଇଁ କରବାର୍ ଯେ କିଏ ନାଇଁ କରନ୍ କି କାହାର କେନ୍ତା ଆଦତ୍ ଅଛେ ବୋଲି। ସମସ୍ତଙ୍କର ଗୁଟେ ଗୁଟେ ଚଏସ୍ ଥିସି ଯେ ସେମାନେ କାଣା କରବେ। ତାଙ୍କର ତାମାନେ 24 ଘଣ୍ଟା ସମସ୍ତଙ୍କର ପାଖେ, ସେ 24 ଘଣ୍ଟା କିଏ କେନ୍ତା ହିସାବେ ୟୁଟିଲାଇଜ୍ କରବା ବୋଲିକରି। ମୁଇଁ ଫାଲତୁ ଜିନିଷରେ ନାଇଁ କରିକରି ମୋର୍ ଘର୍ ଦ୍ୱାର୍, ମୋର୍ କିଚେନ୍, ମୋର୍ ଛୁଆମାନେ, ମୋର୍ ହଜବେଣ୍ଡ, ମୋର୍ ମା ଘର୍, ମୋର୍ ୟୁଟ୍ୟୁବ୍, ମୋର୍ ଏଡିଟିଂ, ମୁଇଁ ଇଥିରେ ହିଁ ସବୁ ମୋର୍ ଟାଇମ୍କେ ଜାୟା କରସି। ଜାୟା କୁହା ନାଇଁ ଯାଏ, ଇନଭେଷ୍ଟ କୁହାଯିବା ଆକ୍ଚୁଆଲି। ଇନଭେଷ୍ଟ କରସି, ମତେ ବହୁତ ଭଲ୍ ଲାଗ୍ସି। ତ ଦେଖ, ଘରର୍ କେତେ କଥା ବି ଲାଗିଦେଲି ଆପଣମାନଙ୍କର ସାଙ୍ଗେ। ଆଉ ବାଥରୁମ୍ର କବାଟଟା ଲାଷ୍ଟରେ ପୁଛସିଁ, ସେଥିର୍ଲାଗି ସେ କପଡ଼ାଟା ମୁଇଁ ସବୁ ମାସ ଫିକି ଦେସିଁ। ଏଇଟା ଗୁଟେ ଛୋଟ କପଡ଼ାଟେ ନେଇଛେଁ, ଆଉ ଇ ଟାଇଲ୍ସର ଯେନ୍ ଡେଡୋ ଥିସି, ଡେଡୋର ଉପରେ ଟିକେ ଟିକେ ଏଇଟା ରହିଯାଇଥିସି ଡଷ୍ଟ ମାନେ, ତ ସେଟା ପୁଛିଦେଲି। ଆଉ ଲାଷ୍ଟରେ ଫାଇନାଲ୍ ଥିସି ମପ୍ କରବାର୍, ମାନେ ଘରଟା ପୁଛବାର୍। ଆଉ ପହିଲାରୁ ସରସରା ପାନି ପୁଛି ଦେସି ମୁଇଁ, ଆଗେନ୍ ଡେଟଲ୍, ଲାଇଜଲ୍ ପାନିରେ, ଡିଟରଜେଣ୍ଟ ସୋପ୍ରେ। ଆଉ ତାପରେ ସରସରା କରି ପୁଛଲା ଉତାରୁ ଭଲ୍ ଭାବେ ସ୍ପିନ୍ କରିଦେସି ଥରେ ଇ ଷ୍ଟିକ୍କେ, ଆଉ ତାପରେ ସୁଖା ସୁଖା କରି ଥରେ ପୁଛି ଦେସି। ଇଟା ହଉଛେ ସବୁଠୁ ଲାଷ୍ଟ, ଲେକିନ୍ ରହ, ଆଉ ଟିକେ କାମ୍ ବି ବାକି ରହିଯାଇଛେ। ଆଚ୍ଛା, ଇହାଦେ ଇତାର ଆଗରୁ ଯେନ୍ କଥାବାର୍ତ୍ତା ଲାଗୁଥିଲି, ମୁଇଁ କାହାକୁ ବି ତାର୍ ମାନେ ହର୍ଟ କରବାର୍ ଲାଗି କଥା ନାଇଁ କହି। କେହି ବି ମୋର୍ କଥା ଶୁନିକିରି ଇଟା ନା ଭାବ ଯେ ମାମି ନାନୀ କେତେ ଚଣ୍ଡୀଟେ ବୋଲିକିରି। ବିଶ୍ୱାସ କରୁନ୍, ମୁଇଁ ଚଣ୍ଡୀ ନୁହେଁ। ହଁ, ଯେନ୍ତା ଲୋକକୁ ସେନ୍ତା ହିସାବେ ହ୍ୟାଣ୍ଡେଲ୍ କଲେ ହିଁ ମତେ ସୁକୁନ୍ ଲାଗ୍ସି। ତାର୍ ମାନେ ଭଲ୍ ଲୁକେ ଭଲ୍ ହିଁ ମତେ ଜଜ୍ କରବେ ତାର୍ ମାନେ, ଆଉ ଖରାପ ଲୁକେ ମତେ ଖରାପ ହିଁ ଜଜ୍ କରବେ। ଇଥିରେ ଯାହାର ଯେନ୍ତା ନେଚର୍ ସେଇ ହିସାବେ। ମେନ୍ କଥା, ମୁଇଁ ଇଆଡ଼ୁ ସିଆଡ଼ୁ ଯେନ୍ଟା ବି ମନେ ଥିସି ସେ କଥା ସେୟାର କରିଦେସି। ମନ୍ ଭିତରେ ରଖିକିରି 4 ଦିନ ତ ଘାଣ୍ଟି ହେବାର ମନୁଷ୍ ମୁଇଁ ବିଲକୁଲ ବି ନୁହେଁ ସେ। ଆଚ୍ଛା, ତ ମପ୍ ସରଲା ଉତାରୁ ଇ ମପିଂର ଷ୍ଟିକ୍ ଆଉ ମପ୍ ବାଲ୍ଟିକେ ମୁଇଁ ଭଲ୍ ଭାବେ ସାବୁନରେ ଧୁଇକିନା ସଫା କରିକିରି ଶୁଖେଇ ଦେସି। ଲେକିନ୍ ସେଟା ମୁଇଁ ସର୍ଟ ନାଇଁ ନେଇ, କେତେ ସବୁ ଜିନିଷରେ ସର୍ଟ ନେମି? ଯେତ୍କି ବି ହେଇପାରିଲା କାମ୍ ଧନ୍ଦା ଭିତରେ। ଗୁଟେ ଜିନିଷ ତ ଏ, ଆପଣ ସଫା କରିଦେବେ, ଯେନ୍ଟା ମତେ 2 ଘଣ୍ଟା 3 ଘଣ୍ଟା ଲାଗ୍ସି। କ୍ୟାମେରା ଇନୁ ଥରେ ରଖ, ସେନୁ ଥରେ ରଖ, ଯେନ୍ ଜାଗା ସଫା କରୁଛ ସେଟା ପ୍ରପର୍ ଦିଶବାର କଥା, ଇଥିର୍ଲାଗି ମତେ ବେଶୀ ଟାଇମ୍ ଲାଗ୍ସି। ବେଲେ ସେଥିର୍ଲାଗି ମୁଇଁ ଯେତ୍କି ହେଇପାରିଲା ସେତ୍କି ସବୁ ସେୟାର କରିଛେଁ। ଇନ୍ ସର୍ଟ, ସବୁ ହି ତ କରିଦେଇଛେଁ, ବସ୍ ଇ ମପ୍ଟା ସଫା କରବାରଟା ନାଇଁ ଦେଖି। ନର୍ମାଲ୍ ଯେନ୍ତା ବାସନ୍ ସାଫ୍ କରସୁଁ, ଇଟା ବି ହେନ୍ତା ହି ସାଫ୍ କରିଦେସିଁ ପୁରା। ଆଉ ଇଟା ବେଡସିଟ୍ଟେ ପକଉଛେଁ ଫାଇନାଲି। ଆଉ ମୁଇଁ ବେଡସିଟ୍ କେନ୍ତା ହିସାବେ ପକାସିଁ, ଇଟା ବି ମୁଇଁ ଆଗରୁ ଥରେ ସେୟାର କରିଦେଇଛେଁ। ପୁରା ଏକଦମ୍ ଟାଇଟ୍ ରହେସି, ପୁରା ପ୍ରପର୍, ମାନେ ପ୍ରଫେସନାଲ୍ ହୋଟେଲରେ ଯେନ୍ତା ବେଡସିଟ୍ ପକା ହେଇଥିସି, ସେନ୍ତା ବେଡସିଟ୍ ପକାସିଁ, ଏକଦମ୍ ଟାଇଟ୍ ହେଇକିନା। ତମେ ବସ ଦୁଇ ଜଣ, ଚାରି ଜଣ, କାଣା ନାଚ ବି, ତାର୍ ଉପରେ ବିଲକୁଲ ବି ନା ବାହାରେ। ଗଣ୍ଠି ଗୁଣ୍ଠା କିଛି ନାଇଁ ପକାଏ, ନର୍ମାଲ୍ କରସି, କିନ୍ତୁ ତାର୍ ବି ଟେକ୍ନିକ୍ ଅଛେ। ମୋର୍ ଲାଷ୍ଟ ବ୍ଲଗ୍ ମାନେ ଦେଖିବେ, ମାନେ ଫାଷ୍ଟ ଫାଷ୍ଟ ଷ୍ଟାର୍ଟିଂରୁ ବେଲେ ମୁଇଁ ସେୟାର କରିଛେଁ ଅଲରେଡ଼ି। ଦୁଇ ରୁମ୍ରେ ପକେଇଦେଲି ବେଡସିଟ୍ ଗୁଟେ ଗୁଟେ। ଆଉ ଯେନ୍ତା କି ଜାନିଥିବେ, ମୁଇଁ ଟିକେ ମ୍ୟାଚ୍ ମ୍ୟାଚ୍ କଲା ଟାଇପ୍ର ପକାସି, କାରଣ ଟିକେ, ମାନେ ଏକ୍ଜାକ୍ଟ ତ ସେମ୍ ନୁହେଁସି, ଲେକିନ୍ ଲଗଭଗ ସେମ୍ ଦିଶୁଥିବା କଲର୍ ମାନେ ଦୁଇ ରୁମ୍ ଲାଗି ଆନସି ମୁଇଁ। ବେଲେ ଦୁଇ ରୁମ୍ରେ ଦେଖୁନ୍, କଲର୍ କମ୍ବିନେସନ୍ ଲଗଭଗ ସେମ୍ ହିଁ ଅଛେ, ଦୁଇଟା ପକେଇ ଦେସି। ଆଉ ଇତାର୍ ଉତାରୁ ଫାଇନାଲ୍ କାମ୍ ହଉଛେ ମୋର୍, ଯେନ୍ ଘଡ଼ିଟା ମୁଇଁ ପୁଛିକିନା ରଖିଥିଲି କି, କ୍ଲିପ୍ଟା ଇତାର୍ ମିସ୍ ହେଇଯାଇଛେ, ଇଟାକେ ବି ମୁଇଁ ପୁଛି ଦେଇଥିଲି ଆଉ ଇଟା ସେଟ୍ କରିକି ରଖିଦେଲି। 9:30 ହେଲାନ ଦେଖ ଟାଇମ୍ ଏତ୍କି ବେଲ୍ ତକ୍। ତାପରେ ଫାଇନାଲି ସବୁ କାମ୍ ସରଲା ଉତାରୁ ଲାଷ୍ଟ ଏଇଟା ମିରର୍ ସାଫ୍ କରୁଛେଁ। ମୁଇଁ ମ୍ୟାରେଜ୍ କରବାର୍ ଆଗରୁ ମୋର୍ ଗୁଟେ ସାଙ୍ଗଟେ କହିଥିଲା ଯେ, କଲିନ୍ ସ୍ପ୍ରେ କଲା ଉତାରୁ କପଡ଼ାରେ ନାଇଁ କରନ୍ ସଫା, ନ୍ୟୁଜ୍ ପେପର୍ରେ କରସନ୍ ବୋଲି। ତ ସେତ୍କି ଦିନୁ ମୁଇଁ ସେଇଟା ହିଁ ଫଲୋ କରସି। ଆଉ ତାପରେ ଏଇଟା ମୋର୍ ଛୁଆ ଦେଖୁଥିଲା ଟିଭି, କ୍ରିକେଟ୍ ଦଉଥିଲା କି ହକି କି ଫୁଟବଲ୍ କିଛି ଗୁଟେ ଦେଖୁଥିଲା ବେଲେ ସେଥିର୍ଲାଗି ମୁଇଁ ଡାଇରେକ୍ଟ ଟିଭିରେ କଲିନ୍ ସ୍ପ୍ରେ ନାଇଁ କରିକିନା, ନ୍ୟୁଜ୍ ପେପର୍ରେ ସ୍ପ୍ରେ କରିକିରି ସେଟାକେ ସଫା କଲି। ଟିଭି ବନ୍ଦ କରିଦେଲେ ବହୁତ କିରିକିରା ହେବା, ସେଥିର୍ଲାଗି ବୋଲିକରି। ଆଉ ଇଟା ମୋର୍ ସବୁ ଦିନର୍ ଫାଇନାଲ୍ ଟଚ୍, ରୁମ୍ ସ୍ପ୍ରେ। ଦେଖ, ଇଟା ମୋର୍ ଆଖିକେ ଟିକେ ଚିଟକି ଗଲା ବେଲେ ଆଖି ଜଲାଲା। ମୁଇଁ ସବୁବେଲେ ଫେବ୍ରିକ୍ ଉପରେ ୟୁଜ୍ କରସି, ସେଟା ଆମର୍ କଟନ୍ ହଉ ସ୍କ୍ରିନ୍ କି ଆମର୍ ବେଡସିଟ୍ କି ସୋଫା ଫେବ୍ରିକ୍ ଉପରେ ହଉ ୟା ଫିର୍ ଫ୍ୟାନ୍ରେ ବି ସ୍ପ୍ରେ କରବେ, ଫ୍ୟାନ୍ ଅନ୍ କରିକିରି ବେଲେ ସବୁଆଡ଼େ ସ୍ପ୍ରେଡ୍ ହେସି। ଆଉ ଫେବ୍ରିକ୍ ଉପରେ କଲେ ବହୁତ ବେଲ୍ ତକ୍ ପରଫ୍ୟୁମ୍ କି ରୁମ୍ ସ୍ପ୍ରେ ଷ୍ଟିକ୍ ହେଇକିନା ରହେସି, ସେଥିର୍ଲାଗି ବୋଲିକିରି। ଆଉ ଇଟା ହେଇଥିଲା ମୋର୍ ଆଜିରର୍ ପୁରା ବ୍ଲଗ୍। ଭାବୁଛେଁ ଭଲ୍ ଲାଗିଥିବା ବୋଲିକିରି। ଯଦି ଆଜିରର୍ ଭିଡିଓଟା ଭଲ୍ ଲାଗିଥିବା ବେଲେ ପ୍ଲିଜ୍ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାରଟା ବିଲକୁଲ ବି ନାଇଁ ଭୁଲବେ। ଜଲ୍ଦି ଭେଟ୍ ପଡ଼ମା ଏକଦମ୍ ମସ୍ତ ମସ୍ତ ବ୍ଲଗ୍ ସାଙ୍ଗେ। ସେତେବେଲେ ତକ୍ ତମର ମାମି ନାନୀକେ କର ଟାଟା, ବାଏ ବାଏ।